ଗାଇସ୍, ଆର୍ ଗୁଟେ ଭ୍ଲଗ୍‌କେ ସ୍ୱାଗତ କରୁଛେଁ ମୁଇଁ। ତ ମୁଇଁ ରାଜା, ତମେ ଦେଖୁଛ ଷ୍ଟାଇଲିଶ ରାଜା ଭ୍ଲଗ୍। ତ ଭାଇ, ଚାଲ ମକର ଆଡ଼େ ଟିକେ ଯିମା, କାଣା ହଉଛେ ଯେ। ତ ଷ୍ଟାର୍ଟ କରୁଛେଁ ମ୍ୟୁଜିକ୍ ସାଙ୍ଗେ ଭିଡ଼ିଓ। ତ ଗାଇସ୍, ମୁଇଁ ମକର ଯାତ୍ରା ଫିଲ୍ଡକେ ପଲେଇ ଆଇନି ନ। ତ ଦେଖ, ଏଇଟା ଯେନ୍ ଟୋରା ଟୋରା ବନ୍ଦ ଇଆଡ଼େ, ହଁ, ଇଆଡ଼େ, ହଁ, ହେଲା, ହଁ। ତ ଦେଖ, ଏଇଟା ଯେନ୍ ଟୋରା ଟୋରା ବନୁଛେ, ତ ଦୁଲି ବନୁଛେ, କାଣା ଆଗକେ ହେବା ଦେଖୁଛେଁ। ଆର୍ ଇଟା, ହଁ, ଇଟା, ଇ ଆକାଶ ଦୁଲି ଦେଖ, ରେଡି ହେଇ ସାରଲାନ। ଆର୍ ସିଆଡ଼େ ଅଛେ ବ୍ରେକ୍ ଡ୍ୟାନ୍ସ, ଆର୍ ସିଆଡ଼େ ଅଛେ ଟ୍ରେନ୍, ଫେର୍ ଇଆଡ଼େ ଅଛେ ଆର୍ ଗୁଟେ ଆକାଶ ଦୁଲି। ତ ସବୁ ଆଇଲାନ, ଖୁବ୍ ଜିନିଷ୍ ରେଡି ହେଲାନ। ତ ଇଆଡ଼େ ଅଛେ ଆମର୍ କାଣା, ହେଲିକପ୍ଟର। ତ ଗାଇସ୍, ବେଲବୁଡ଼ା ଆଡ଼େ ଦେଖ, ବେଲ୍ ବୁଡ଼ି ଗଲାନ। ଟିକେ ଟିକେ ନାଇଁ ଲଗା, 5:21 ହେଇଛେ ଏବେ। ତ ଚାଲ ଦେଖଉଛେଁ ତମକେ କେତେଟା ସିନ୍। ତ ମ୍ୟୁଜିକ୍ ସାଙ୍ଗେ ଭିଡ଼ିଓ। ତ ହେଲୋ ଗାଇସ୍, ଦେଖ ଯେନ୍ କଂସ ଦରବାର ଆଇଗଲାନ ୟାର। ତ ଭାଇ, ଯେନ୍ ଯେନ୍ ଲାଇକ୍ ସବସ୍କ୍ରାଇବ୍ ନାଇଁ କରବାର, ସବସ୍କ୍ରାଇବ୍ ଲାଇକ୍ ଦବେଇ ଦିଅ। ତ ଭାଇ, ଡେଲି ଭ୍ଲଗ୍ ବନାସି, ଆଜିର୍ ଭିଡ଼ିଓ କାଲକେ, କାଲକେର୍ ଭିଡ଼ିଓ ପରଦିନକେ ଏନ୍ତି ଅପଲୋଡ଼ ହେସି। ତ ଭାଇ, ଲାଇକ୍ ସବସ୍କ୍ରାଇବ୍ କରିଦେବ, ଭିଡ଼ିଓ କେନ୍ତା ଲାଗଲା କମେଣ୍ଟନେ ଜଣାବ। Bye bye.